ହାଏ ଫ୍ରେଣ୍ଡ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ମୁଇଁ ଆଶା କରୁଛେଁ ଆପଣମାନେ ସମସ୍ତେ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ତ ଆଜି ମୋର୍ ନୂଆ ବ୍ଲଗ୍‌ରେ ଆପଣମାନଙ୍କୁ ସମସ୍ତଙ୍କୁ ସ୍ୱାଗତ କରୁଛେଁ। ତ ଆଜି ଇଟା ଆମେ ଯାଉଛୁଁ ପାଣି ଆଣି। ତ ଆମର୍ ଗାଁର ନଲ୍ ଯେନ୍ଟା କି ପାଣି ନାଇଁ ଆସ୍ବାର୍ ନଦୀର ଇଟା। ଆମର୍ ନଦୀ ପାଣି ଯେନ୍ଟା ଆଏସି, ସେ ମଟରଟା ପୁରା ଖରାପ ହେଇଯାଇଛେ। ତ ସେଥିର୍ ଲାଗି ଆମେ ଇଟା ଓମ୍ ଆରୁ ମୁଇଁ କରି ଯାଉଛୁଁ ପାଣି ଆନବାର୍ ଲାଗି। ଆଉ କେନ୍ ପାଖୁ ପାଣି ଆନସୁଁ ଯେ ଆପଣମାନକେ ଚାଲୁନ୍ ଦେଖାମି, ଯଦି ଆମର୍ ମଟର ମୁଟା ଯଦି ଖରାପ ହେଇଯିବା ବୋଇଲେ। ଚାଲୁନ୍ ଆମେ ଯିମା ଆଗକେ, ଭିଡିଓକେ ଦେଖମା। ତ ଦେଖୁନ୍, ଆମର୍ ନଦୀରେ କେତେ ପାଣି ଅଛେ। ଇଟା ଛାତି ଭଲିଆ ହେବା, ଆଉ ଇଟା କିନି ଆମେ ବାନ୍ଧି ଦେଇଛୁଁ ଜେସିବିରେ, ତ ସେଥିର୍ଲାଗି ପାଣି ଅଛେ। ତ ଇଟା ଆମେ ଯାଉଛୁଁ, ଦେଖୁନ୍, ତେଲସରି ଆଡ଼କେ ଯିମା। କାଏଁ ଯେ ଇଟା ଦେଖୁନ୍, ବାବୁ ଅଛେ ପଛଆଡ଼େ, ଇଟା ମୁଇଁ ଚଲଉଛେଁ ଗାଡ଼ିଟା। ତ ଏବେକା ଆମେ ପହଞ୍ଚି ଗଲୁ ତେଲସରି ଆଡ଼କେ, ଆଉ ଇଟା ଘାଟିରେ କିନି ଆଉଛୁଁ। ତ ଦେଖୁନ୍, ଇନ ପାଏନ୍ ଅଛେ କି ନାଇଁ ଯେ ଦେଖିଦେମା। ହଉଛେ। ଡାଉନ୍ କଲେ ହଉଛେ। ହଉଛେ ରେ, ନା ପାତବୁ। ଇଟା ତେଲସରି ପାଖ୍‌କେ ଆମେ ଇଟା ପାଏନ୍ ନେଇ ଯାଇଛୁଁ। ଆମ ଗାଁଟା ଇଟା ଖରାପ ହେଇଛେ ଯେ, ଆମର୍ ବାବୁ ଆରୁ ମୁଇଁ କରି। ତ ଇଟା ଆମେ ଦେଖୁନ୍, ଏ ଗରିଆକେ ପାଖେ ପାତି ଦେଇଛୁଁ, ଆଉ ଡାଉନ୍ କଲେ ଯାକରି ପାଏନ୍ ବାହାରୁଛେ, ହେନେ ବି ବେଶୀ ପାଏନ୍ ନାଇଁ ଆସ୍ବା। ତ କମ୍ ପାଏନ୍ ଅଛେ, ଆଉ ଇଟା ଆମେ ଛାଇଁ ତଲେ ଦୁଇ ବାପ ଲଗେଇକିନି ଆମେ ଇଟା ଦେଖୁନ୍, ଛାଇଁ ତଲେ ଆମେ ଦୁଇ ବାପ ଇଟା ଅଛୁଁ। କାଏଁ ଯେ ଖରା ଟିକେ ଆଜି ବେଶୀ ହଉଛେ ତ ହେଥିର୍ ଲାଗି ତ ଆମେ ଇ ପାଖେ ଅଛୁଁ। ତ ଇଟା ଦେଖୁନ୍, ବମୁର୍ ଗଛଟେ ଅଛେ, ଦେଖୁନ୍, ବମୁର୍ ଗଛର ତଲେ ଅଛୁଁ ଆମେ। ଆଉ ଇଆଡ଼େ ଦେଖୁନ୍, କେନ୍ତା ସୁନ୍ଦର ଦିଶୁଛେ ଖେତ୍ ଖଲା। ଇଟା ରୂପା ଗଡ଼ା ନାଇଁ ହେବା, ଜୁତା ବାହା ନାଇଁ କରବାର୍ ତେଲ୍। ତ ଇଟା ତେଲସରି ବୋଲସନ୍, ତେଲସରି ଗାଁକେ ଆମର୍ ନଦ୍ ଲାଗିକରି ଅଛେ, ସେନ୍କେ ଆଇଛୁଁ ଆମେ। ଯେନ୍ ପାଖେ ଆମେ ଛିନୁଥିନୁ, ସେ ପାଖେ ସଫିସିଏଣ୍ଟ ପାଣି ନାଇଁ ଆସୁଥି, ତ ଆମେ ସେଥିର୍ ଲାଗି ଆଉ ଗୁଟେ ଜାଗାକେ ଇଟା ପଲେଇ ଆଇଛୁଁ। ଦେଖୁନ୍, ଯେନ୍ ଆଡ଼େ କି ଆମର୍ ସେ ଟୋଲ୍ ଟ୍ୟାକ୍ସର ଗେଟ୍ ଥିଲା, ସେ ଆଡ଼କେ। ଆଉ ଇଟା ଛିନା ଛୁନି କରୁଛୁଁ, ନାଇଁ ପୁରବାର୍ ତେଲ୍। ଆଉ ଇଟା ଦେଖୁନ୍, ଆମର୍ ଗାଡ଼ିକେ ରଖିଦେଇଛେଁ। ଆଉ ଇଆଡ଼କେ ଦେଖୁନ୍, ବାବୁ ଛିନୁଛେ ଇଟା। ଇଟା ଦେଖୁନ୍, ଆଉ ଇଟା ଦୁଇଟା ଗରିଆକେ କିନି ଫାନ୍ଦା ହେଇଛେ ରସିରେ। ତ ଆମେ ଛୋଟ୍ ଗରିଆରେ ଯେନ୍ଟା ଛିନି କରି କିନି ହେନେ ଏକା ଉଲ୍ଦି ଦେମୁ ଗରିଆରେ, କାଏଁ ଯେ ସେନେ ଟିକେ ଛୋଟ୍ ନଲ୍ ତ ସେ ପାଖେ ଗରିଆ ତି ନାଇଁ ହୁଏ, ସେଥିର୍ ଲାଗି। ତ ଇଆଡ଼େ ଦେଖୁନ୍, ଇଟା ଯେନ୍ଟା ମୁଇଁ ଆପଣକେ ଦେଖଉଛେଁ, ଇ ପାଖେ ଗେଟ୍ ଥିଲା ଟୋଲ୍ ଟ୍ୟାକ୍ସରଟା, ଯେନ୍ଟା କି ଆମର୍ ବ୍ରିଜ୍‌ରଟା ନଉଥିଲେ। ତ ଆମର୍ ଗରିଆ ମାନେ କିନି ଇଟା ନାଇଁ ପୁରବାର୍ ତେ। ଆମର୍ ଇ ନଲ୍ କୁଆଁକେ ଲାଗି କରି ଦେଖୁନ୍, ଗୁଟେ କଦଲୀ ଗଛଟେ ଅଛେ। ତ ସେ କଦଲୀ ଗଛରେ ଇଟା ଫଲ୍ ଫଲିଥିଲା। ତ ବେଶୀ ଇଟା ନାଇଁ ପାଚବାର୍ ତେଲ୍ କି ନାଇଁ ଇଟା ଜୁରବାର୍ ତେଲ୍, ଇଟା କଇଁସି ଅଛେ। ତ କେନ୍ତା ସୁନ୍ଦର ଦିଶୁଛେ ଦେଖୁନ୍, କଇଁସି ଥିଲା ବେଲେ ବହୁତ ସୁନ୍ଦର ଦିଶସି, ପୁରା ସେ ତଲ୍ ଆଡ଼କେ ଲାଲ୍ ଅଛେ, ପଦ୍ମ ଫୁଲ୍ ଫୁଟଲା ଭଲିଆ। ଆମର୍ ବାବୁଟା ଇଟା ଦେଖୁନ୍, ଝୁରମୁରାଲା ଭଲିଆ ଇଟା କରୁଛେ। ତ ମୁଇଁ କାଏଁ ଝୁରମୁରୁଛୁ କିରେ ପିଲା ବଏଲା କି ନାଇଁ ଗୋ, ଏନ୍ତି କରୁଛେଁ ଖାଲି ବଏଲା। ଆଉ ଏବେକା ଇଟା ପୁରି ଆସୁଛେ ନା, ତ ପୁରି ଗଲା ଆମର୍ ଦୁଇଟା ଗରିଆ, ତ ମୁଇଁ ଇଟା ଲଦି ପକାନି ଦେଖୁନ୍ ମୋର୍ ଗାଡ଼ିରେ। ତ କେନ୍ତା ସିଷ୍ଟମ୍ କରିଛେଁ ଇଟା ଦେଖୁନ୍, ପାଣି ଟିକେ କଲେ, କାଏଁ ଯେ ନଦୀର୍ ପାଣି ଆମକେ ଟିକେ କିନି ଅଭ୍ୟାସ୍ ହେଇଯାଇଛେ, ନାଇଁ ପିଇଲେ ହୁଏନି ବୋଲିକରି ଇଟା ନେଇ ଆଏବାର୍ ପଡ଼୍ସି ଦୁଇ ତିନ୍ ଗରିଆ। ଆର୍ ବାକି ପକା ଉଡ଼ା ଲାଗି ତ ନଲର୍‌ଟା ଏକା କରୁଛୁଁ। ତ ଏବେକା ଆମେ ଇଟା ଦେଖୁନ୍, ସେନୁ ବାହାରି ଆଇନୁ, ଆଉ ଇଟା ଆମର୍ ବ୍ରିଜ୍ ତକ୍ ଆଇନୁ ନା। ଆଉ ନଲ୍ କେନ୍ ପାଖେ ଲଗେଇଛେ ଯେ କିନି ଆପଣମାନକେ ଦେଖେଇ ଦଉଛେଁ, ଇଟା ଉପରୁ ଏକା ଟିକେ ଦେଖେଇଦେମି। ତ ଇଟା ଆମେ ଆଡ଼ି ବନ୍ଧନ ବାନ୍ଧିଛୁ ବୋଲିକେ ପାଏନ୍ ଟିକେ ଗାଧି ପାରୁଛୁଁ ସମସ୍ତେ ଗାଁର୍ ଲୋକ୍। ତ ଇଟା ଦେଖୁନ୍, ଦେଖୁଥିବେ ଟିକେ କୁଆଁଟା ଦିଶୁଛେ ଟିକେ ଟିକେ। ତ ସେ ପାଖେ ଏକା ମଟର ଲାଗିଛେ। ପାଣି ଆନିକରି ଆସି ସାରଲି, ଆଉ ଇଟା ଝାଲ ଦେଇଛେ କିନି। ତ ଇଟା ବବି ବାଛୁଛନ୍ ଚନା। କାଁ ଚନା ଇଟା ବାଛଛ? କାଁ ଚନା ବାଛଛ? ଗୋଲ୍ ଚନା, ଇଟା ଆମେ ଗୋଲ୍ ଚନା ବଲସୁଁ, କାଁ ଚନା ନି ଜାନା। ବାହାର ଚନା ନାଇଁ। ଇ ଚନାଟା ଦେଖୁନ୍, ଏତିକିଟା ଅଛେ। ତ ବେଶୀ ଗୁଡ଼ି ମେଣ୍ଟ ମାନେ ଥିଲା କିନି, ତ ସେଥିର୍ ଲାଗି ଇଟା କରାହଉଛେ। ବିକି ଆନିଥିଲା ହୋ ଲୋକଟେ। କାଁ ଚନା? ସେ ଭାଜଲା ଚନା। ପାଣି ମଟର ଖରାପ ହେଇଯାଇଛେ ଆମ ଗାଁଟା, ତ ସେଥିର୍ ଲାଗି ବହୁତ ତକଲିଫ ହେଇଯାଉଛେ। ଫେର୍ ଇଟା କେତେ ଦିନ ହେଲା ବର୍ଷା ବି ବନ୍ଦ ହେଇଯାଇଛେ, ଖରା ଜୋର ସେ କରୁଛେ, ତ ସେଥିର୍ ଲାଗି ତେଲସରିକେ ଆମେ ଆନି ଯାଇଥିନୁ ଏଟା। ଆଉ ମଟର କିଏ ଜାନେ କେତେ ଦିନ ଲାଗ୍ବା, କେ ଗଲେ ସଜାବେ ନି ଜାନୁ। ତ ଇଟା ଦେଖୁନ୍, ଆମର୍ ଖାଲ୍ ଖୁଲା ସବୁ କୁଡ଼ବାଟା କିନି କମ୍ପ୍ଲିଟ୍ ହେଇଗଲା ନା। ଆଉ ପାଣି ନି ଆସ୍ଲେ କିନି କେନ୍ତା କରି ହେଲେ କାମ୍ କରି ହେବା ବୋଲିକିରି ଆମେ ପାଣି ଟିକେ ଇଟା ଅପେକ୍ଷା କରିଛୁଁ। ତ ପାଏନ୍ ଯେନ୍ ଦିନ ଇଟା ମଟର ଚାଲ୍ବା ତ କାମ୍ ବି ଆରମ୍ଭ କର୍ମୁ। ଆଉ ମିସ୍ତ୍ରୀ ମାନକେ ବି ଅଲଗା ଆଡ଼ର୍ କାମ୍ ମାନେ ଧରିଛନ୍ କିନି, ତ ସେମାନଙ୍କର ବି ଫୁରସତ୍ ନାଇଁ ନା। ଆଉ ଇଟା ଦେଖୁନ୍, ଆମର୍ ଯେନ୍ ଟାକି ଇ ପାଖେ ଯେନ୍ ନଲ୍ ଲଗେଇଥିନୁ କିନି, ଇଟା କୋଡ଼ଲା ବେଲକେ ଛିଡ଼ି ଗଲା, ତ ଆମେ ଇଟା ଏବେ ଛିଡ଼ି ଯାଇଛେ ଦେଖୁନ୍। ତ ଇଟାକେ ଆମେ ଇଟା ଜଏନ୍ କରମୁ କି ନୂଆଟା କନେକ୍ସନ୍ କରମୁ ଯେ ବୁଝି ନି ପାରବା। ଇଆଡ଼କେ ଦେଖୁନ୍, ଇଟା ଯେନ୍ଟା ନଲ୍, ତ ଇ ନଲ୍ରେ କାମ୍ ଚଲାମୁ ବୋଲଛେ ମୁଇଁ, ଖାଲି ପାଇପ୍ ଟିକେ ଫିଟ୍ କରିଦେଇଥିମୁ। ଯଦି ଆମର୍ ଭିଡ଼ିଓଟା ଆପଣମାନକେ ଭଲ୍ ଲାଗଲା ବୋଇଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ତ ରହୁଛେଁ, ଆଜିର୍ ଲାଗି ବ୍ଲଗ୍ଟା ଏତ୍କିରେ ଏକା ରଖୁଛେଁ। ଜୟ ମା ସମଲେଇ, ଜୁହାର।